ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଏଇଠି ସକାଲୁ ସକାଲୁ ମୁଇଁ କରୁଛେଁ ବ୍ରେକଫାଷ୍ଟ। ଆଉ ଏଇଟା ଦେଖୁନ୍, ମୋର୍ ବାବୁ, ତାର୍ ହାତଟା ଫ୍ରାକ୍ଚର୍ ହେଇଯାଇଛେ, ହେଲେ ବି ତାର୍ ଦୁଷ୍ଟାମିଟା ନାଇଁ ଯିବାର୍। ସେ ସେଥିରେ ବି ଖେଲୁଛେ କେତେ ଦେଖୁନ୍, ଆଉ ତାର୍ କଥା ବି ଶୁନୁନ୍। ଆଜି ଗୁଟେ ନୂଆ ରେସିପିଟେ ମୁଇଁ ଆପଣଙ୍କ ସାଙ୍ଗେ ମସରୁମ୍ର ସେୟାର କରୁଛେଁ। ଆପଣମାନେ ଦେଖୁନ୍ ଆଉ ଘରେ ବନଉନ୍ ଆଉ ଖାଇକରି କହୁନ୍ କେନ୍ତା ଟେଷ୍ଟ ଥିଲା ଯେ। और कैमरा हो रहा है, we are playing as soon। और ये ट्रक खेल रहा है हमारा भांजा। Hi guys. Kanha? Mona, Mona, ତମନ୍ନା କାନା? କାଣା? ଫଟଫଟି। ହେନ୍ତା କେଁ? ତମେ ଭାତ ଖାଇଛ କେଁ? କାଣା ଖାଇଲ? ରେ, ଖାଇଛ, ଖାଇଛ, ଖାଇଛ। କିଏ ଖୁଏଇଦେଲା ତମକେ? ମା। ଆଉ? ଚିନି ମାମା। ଆଉ? ଆଉ କିଏ ନାଇଁ କେଁ? ମୁଇଁ? ଯେ।